Hello, welcome to my YouTube channel. ତ ଇଟା ଦେଖୁନ୍, ଇଟା ହଉଛେ ଆମର୍ ସପ୍ତମୀ ପୂଜାର ଭିଡିଓ, ଯେନ୍ଟା କି ମୁଇଁ ଇଟା ଆଗରୁ ଦେବାର୍ କଥା, କାଏଁ କରବେ, ବହୁତ ଲେଟ୍ କରିଦେଲିନ, ଫିର୍ ବି ଭାବଲି ଦେଇଦେସି ବୋଲି। ତ ଇଟା ଦେଖୁନ୍, ସପ୍ତମୀ ଦିନ ଆମର୍ ଯେନ୍ଟା କି କଲସ୍ ଯାତ୍ରା ହେସି। ତ ଇନୁ ଇଟା ମୋର୍ ନନ୍ଦ ଆସିଥିଲା, ତ ସବୁ ଇଟା ରେଡି କରି ଲାଗୁଥିଲା। ତ ଚାଲୁନ୍ ଦେଖମା, ମୁଇଁ ଆପଣମାନଙ୍କୁ ଭିଡିଓରେ ଦେଖଉଛେଁ। ଆଉ ଇ ଭିଡିଓଟା ନା 3 ଦିନର ସବୁ ଟିକେ ଟିକେ ଦେଇଛେଁ। ଆମର୍ 3 ଦିନ ଯେନ୍ ସପ୍ତମୀ, ଅଷ୍ଟମୀ, ନବମୀ ପୂଜା ହେସି, ତ ସେ ପୂଜାର ସବୁ ଟିକେ ଟିକେ ଏକା ମୁଇଁ ଦେଇ ଦେଇଛେଁ, ଫୁଲ୍ ଭିଡିଓ ମାନେ ନାଇଁ ବନେଇନ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଆଉ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଏଟା ଦେଖୁନ୍, ଯେନ୍ଟା କି ମା'ଙ୍କର୍ ଲାଗି ଯେନ୍ ଭାର ଯାଏସି ଆମର୍ ଘରୁ ଆମର୍ ଦୁର୍ଗା ମନ୍ଦିର୍କେ, ତ ସେଟା ଏଟା ଘରେ ରେଡି କରୁଛନ୍, ସେ ଭାରଟା ଯିବା ମା'ଙ୍କର୍ ଲାଗି। ତ ଇନୁ ସମସ୍ତେ ଏଟା ନାନୀମାନେ ଆସିଯାଇଥିଲେନ, ଯେନ୍ ମାନେ କି ଆମର୍ ସାଙ୍ଗେ ସମସ୍ତେ ଯିମୁ ଆମେ, ଏଟା ଆମେ କଲସ୍ ନେଇ ଯିମୁ। ତ ଏଟା ବଡ଼ ମା, ନାନୀମାନେ ସମସ୍ତେ ଆସିଯାଇଥିଲେନ। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ ଆଉ ଆଗକେ ଆଗକେ କାଣା କାଣା କରୁଛନ୍ ଯେ, ତ ଚାଲୁନ୍। ଚାଲ। ଚାଲ। ନାଇଁ ମାଡ଼ିବ ଛୁଆ ମାଡ଼ି। ଏଟା ଦେଖୁନ୍, ଏଟା କଲସ୍ ଆନିକି ମା ବାପା ଏଟା ପୂଜାରେ ବସଲେନ, ଯେନ୍ଟା କି ଆମର୍ କଲସ୍ ମାନକୁ ଇନୁ ପୂଜା ହଉଛେ। ତାର୍ ପରେ ଏଟା ପୂଜା ହେଇ ସାରଲା ପରେ ଆମେ ଏଟା କଲସ୍ ନେଇକି ଯିମୁ ମନ୍ଦିର୍କେ। ଆଉ ମନ୍ଦିର୍ରେ ଗଲେ ଯେ ଆମର୍ ସପ୍ତମୀ ପୂଜାଟା ଷ୍ଟାର୍ଟ ହେବା। ତ ଆପଣମାନଙ୍କୁ ମୁଇଁ ଯେତେ ବି ହେଇଛେ ଭିଡିଓ ଟିକେ ଟିକେ ବନେଇକି ଦେଇଛେଁ। ଆଉ କାଁ କରବେ, ନିଜର୍ ଘରେ ପୂଜା ପାଠ୍ ଥିଲେ ହେନ୍ତି ତ ହେସି ନା, ପୁରା ଭିଡିଓ ଦେଇ ନି ପାରନ୍, କେଁ ହେଲେ ଯେ ନିଜେ ବି ତ ବହୁତ ବିଜି, କାମ୍ କବାର୍ କେଥନି ଥିତି, ସେଥିର୍ ଲାଗି ମୁଇଁ ଆପଣମାନଙ୍କୁ ଯେତେ ହେଇଛେ ମୁଇଁ ଆପଣମାନଙ୍କୁ ଭିଡିଓଟା ଦେଇଛେଁ, ଦେଖୁନ୍। ଇନୁ ଦେଖୁନ୍, ଏଟା କଲସ୍ ଆନି ସାରଲା ପରେ ଇନୁ ସମସ୍ତେ କଲସ୍ ରଖିକି ଇନୁ ମା'ଙ୍କୁ ଯେନ୍ ଆଗରୁ ଚଢ଼ା ହେଇଥିସି ସିନ୍ଦୁର, ଚୁଡ଼ି, ମା'ଙ୍କରଟା ଯେନ୍ ପିନ୍ଧାଲାଟା, ତ ସେଇଟା ଆମେ ଇନୁ ସମସ୍ତେ ନେସୁଁ। କାଏଁ ହେଲେ କି ମା'ଙ୍କୁ ନୂଆଟା ଫିର୍ ଲାଗ୍ସି ନା, ସେଥିର୍ଲାଗି ଆଗୁ ଯେନ୍ଟା ପିନ୍ଧିଥିବେ ସେଟା ସମସ୍ତେ ଏକା ଏଟା ନେସୁଁ। ଆଉ ଇନୁ ଦେଖୁନ୍ ଏଇଟା। तेरी आरती। श्री पल तोड़े सर्वांगेषु च सप्तवारम्। आरात्रिकं भक्तिजनं प्रकोच इदकं हविः। अस्तु दशविधकं सर्वगणकं स्वस्थदे आत्मसदि प्रजासदि पशुसदि लोकसन्नि भजसदि। ଏଟା ପୁରା ସନ୍ଧ୍ୟା ଟାଇମ୍ର ଭିଡିଓ ଏ, ଯେନ୍ଟା କି ଆମର୍ ଗାଁରେ ନା ସେଇଦିନ ନାଗବାଚା ମନ୍ଦିର୍ ଅଛେ, ତ ସେନୁ ଆମର୍ ବଇଲ୍ ଆଏସି, ତ ସେ ବଇଲ୍ଟା ବି ଆପଣମାନଙ୍କୁ ମୁଇଁ ଦେଖାମି। ତ ଚାଲୁନ୍ ଦେଖମା। ଏଟା ବଇଲ୍ ଲାଗି ଏକା ସମସ୍ତେ ଇନୁ ରେଡି ହଉଛନ୍, ଆଉ ସେମାନଙ୍କୁ ସମସ୍ତେ ଗାଁନୁ ଗୋଡ଼୍ ଧୁଇ କରି ଆନସନ୍, ଘରମାନଙ୍କୁ ସମସ୍ତେ ଗୋଡ଼୍ ଧୁଇସନ୍, ଆଉ ସେ ବଇଲ୍କେ ଅନା ଯାଏସି, ଯେନ୍ଟା କି ଆମର୍ ନାଗବାଚା ମନ୍ଦିର୍କେ ଆଉ ଦୁର୍ଗା ମନ୍ଦିର୍କେ ବି ଆଏସନ୍। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ ଆମର୍ ଇନୁର୍ ବଇଲ୍ଟା। ତ ଇ ଜିନିଷଟା ଦେଖୁନ୍, ପୁରା ବହୁତ ଜାଗାରେ ଲୁକି ଗଲାନ ଇହାଦେ, ଯେନ୍ଟା କି ଆମର୍ ଇନୁ ଇଟା ବହୁତ ବର୍ଷୁ ଚାଲି ଆସୁଛେ ତାଲ୍। ତ ଇନୁ ବହୁତ ବିଶ୍ୱାସ ବି କରସନ୍ ଇ ଜିନିଷ୍କେ, ଆଉ ପୁରା ସତ୍ ବି ଅଛନ୍। ତ ଆପଣମାନଙ୍କର୍ ଗାଁନୁ ଇ ଜିନିଷଟା କରୁଛନ୍ କି କେନ୍ତା ଯେ, ଆପଣମାନେ କମେଣ୍ଟରେ ବତାବେ। ଆଉ ମୋର୍ ଭିଡିଓଟା କେନ୍ତା ଲାଗଲା, ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। Bye bye.